ଚାଲିଛେ ଜଗତ୍ ଜନନୀ ଦୁର୍ଗତି ନାଶିନୀ ମହିଷାମର୍ଦ୍ଦିନୀ ମା ଦୁର୍ଗାଙ୍କର ନବରାତ୍ର ପୂଜା। ମାଙ୍କର ଆଗମନ ଲାଗି ନିଜକେ ସଜେଇ ଦେଇଛେ ଧରତୀ ରାନୀ। ଆର୍ ଭିନ୍ ଭିନ୍ ଫୁଲ୍ ପତର୍ ସାଙ୍ଗେ ମାକେ ସ୍ୱାଗତ କରୁଛନ୍ ପୁରା ଜୀବ ଜଗତ। ଏନ୍ତା ସମୟାଥି କବିତା ଥି କବି ଅର୍ଜୁନ ସାହୁ ମାଙ୍କର ପାଦେ ଢାଲିଛନ୍ ଭକ୍ତିର ଅର୍ଘ୍ୟ। ଦଶରା ଆଇଛେ ବୋଲି ଗୋ ମା, ଧରା ଦିଶେ ଉବାଗର। ଗାଁନୁ ସହର ଦେବତା କୁଟିନ ବାସେ ଦହନାର କହର ଗୋ ମା, ବାସେ ଦହନାର କହର। ଧୋ ଫର ଫର କାଏଁ ସେ ଫୁଲେ ମା, ଆଇଛୁ ଗୋ ଅବତରୀ। ଲାଲ ଜର ଜର ମନ୍ଦାର ମାଲ ମା, ଯାଉଛେ ତ କହରି ଗୋ ମା, ଯାଉଛେ ତ କହରି। ସୁଲ ପୂଜା ସୁଲ ଭରନି ପାରେ ମା, ବଏଲ ଚଢ଼ି ଆସେ ବରୁଆ। ଖେଲି ବାଲି ଦୁଃଖ ଶୁନି ଯାଉ ଗୋ ମା, କରୁ କେତେ ଖେଲା ଲୀଲା ଗୋ ମା, କରୁ କେତେ ଖେଲା ଲୀଲା। ନିର୍ଜଲା ଉପାସେ ବହେନ ତ ମୋର୍ କରୁଛେ ଅଷ୍ଟମୀ ପୂଜା। ସୁମନାସୁଛେ ଦଦା ଭାଏର କରିଥିବୁ ବୋଲି ଦୟା ଗୋ ମା, ରଖିଥିବୁ ବୋଲି ଦୟା। ଅସତର ଆଗେ ସତର ଜୟ ମା, ଅସତର ଆଗେ ସତର ଜୟ ମା, ଅସୁରକେ ଦେ ମାରି। ଜୟ ଜୟ ମା ଦୁର୍ଗେ ଗୋ, ଇ ସଂସାରକେ ରଖିଥା ବିରି ମା, ଇ ଜଗତକେ ରଖିଥା ବିରି। ୟା ଦେବୀ ସର୍ବଭୂତେଷୁ ମାତୃରୂପେଣ ସଂସ୍ଥିତା, ନମଃତସ୍ୟୈ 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 ନମୋ ନମଃ। ଆସୁନ୍ ପୁଷ୍ପାଞ୍ଜଳି ମେହେରଙ୍କର କଣ୍ଠରେ ଶୁଣମା ଆଉ ଗୁଟେ କବିତା। ଆଇବେ ବୋଲି ମା ଧରତୀ ଦିଶୁଛେ କେଡ଼େ ସୁନ୍ଦର। ଆଇବେ ବୋଲି ମା ଧରତୀ ଦିଶୁଛେ କେଡ଼େ ସୁନ୍ଦର। କାଏଁସ୍ ଫୁଲ୍ ବି ଫୁଟିକରି ଦିଶୁଛେ ଧୂପ୍ ଚର୍ଚର୍, ଆଉ ଦିଶୁଛେ ଧୂପ୍ ଚର୍ଚର୍। ସଜେଇ ହେଲାନ ଚାଏର୍ ଦିଗ୍, ଆରେ ସଜେଇ ହେଲାନ ଚାଏର୍ ଦିଗ୍, ଆକାଶ ବି କରିଛେ ନିର୍ମଲ। ସକାଲୁ ସକାଲୁ ଓସ୍ ପଡ଼ିଛେ, ଆର୍ ଛୁଟୁଛେ ଫୁଲର୍ କହଁର୍, ଆର୍ ଛୁଟୁଛେ ଫୁଲର୍ କହଁର୍। ଶରତ୍ ସକାଲର୍ କଅଁଲି ଖରା, ଶରତ୍ ସକାଲର୍ କଅଁଲି ଖରା, ସତେ ମନ୍‌କେ ନଉଛେ ମୋହି। ଶରତ୍ ସକାଲର୍ କଅଁଲି ଖରା, ସତେ ମନ୍‌କେ ନଉଛେ ମୋହି। ସିଂହବାହିନୀ ଦୁର୍ଗତି ନାଶିନୀ ମା, ବିଜେ କର୍ ଗୋ ମା ତୁହି, ବିଜେ କର୍ ଗୋ ମା ତୁହି। ଇ ଧରତୀକେ ଆ ଗୋ ମା ତୁଇ, ଇ ଧରତୀକେ ତୁଇ ଆ ଗୋ ମା, କଲ୍ୟାଣ ଲାଗି ଇ ଜଗତର୍। ମହିଷାମର୍ଦ୍ଦିନୀ ମା, ପାପ୍ ନାଶିନୀ ମା, ଜଗତ୍‌କେ ଉଦ୍ଧାର କର୍, ଇ ଜଗତ୍‌କେ ଉଦ୍ଧାର କର୍। ତୁଇ ଆଇଲେ ଇ ଧରତୀକେ, ତୁଇ ଆଇଲେ ଗୋ ମା ଇ ଧରତୀକେ, ମନ୍ ହେସି କେତେ ଗହ ଗହ। ଧୂପ୍ ଆର୍ କର୍ପୂର ବାସ୍ନା ଥି ମା, ମହକୁଥିସି ମହ ମହ, ଆର୍ ମହକୁଥିସି ମହ ମହ। ତୁଇ ମା ଦଶଭୁଜା, ତୁଇ ମା କୃପାମୟୀ, ତୁଇ ମା ଦଶଭୁଜା, ତୁଇ ମା କୃପାମୟୀ, କରୁଛେଁ ବିନ୍ତି ତୋର୍ ପାହାଁ ତଲେ, ସାହା ହେବୁ ମା ମୟୀ, ମା ସାହା ହେବୁ ମା ମାଇ। ନ ଜାନାମି ଦାନଂ ନ ଚ ଧ୍ୟାନଯୋଗଂ, ନ ଜାନାମି ତନ୍ତ୍ରଂ ନ ଚ ସ୍ତୋତ୍ରମନ୍ତ୍ରଂ, ନ ଜାନାମି ପୂଜାଂ ନ ଚ ନ୍ୟାସଯୋଗଂ, ଗତିସ୍ତ୍ୱଂ ଗତିସ୍ତ୍ୱଂ ତ୍ୱମେକା ଭବାନୀ, ଗତିସ୍ତ୍ୱଂ ଗତିସ୍ତ୍ୱଂ ତ୍ୱମେକା ଭବାନୀ। ମନ୍ତ୍ର, ଯନ୍ତ୍ର, ତନ୍ତ୍ର ସାଙ୍ଗେ ଚାଲିଛେ ମାଙ୍କର ପୂଜା ପାଠ। କିଏ କବିତା ପଢୁଛେ ଆର୍ କିଏ ଗୀତ୍ ଗାଉଛେ। ଚାରିଆଡ଼େ ଇହାଦେ ଖାଲି ମା, ମା ଆର୍ ମା। ବଲାଙ୍ଗୀରନୁ କ୍ୟାମେରା ପର୍ସନ ପ୍ରତାପଙ୍କର ସାଙ୍ଗେ ଘଟେଶ୍ୱର ମିଶ୍ର, ଓଟିଭି ଫି ଦିନ୍। ଆମର୍ ଏରିଆର ଟିକ୍ନିକ୍ ଖବର ଦେଖବାର୍ ଲାଗି ଦେଖୁଥାଉନ୍ ଫି ଦିନ୍।